ଆଜି ଆମର୍ ବାବା କେନ୍ତା ନା ଆସଲେ, ଆଜି ବାବାକେ ଡାକମା। କେନ୍ତା ନା ଆସଲେ, ଯେନ୍ ଅଛ ମେସାଲ ବାବା, ଆସିଯିଅ, ଆମେ ତୁମକୁ ଅପେକ୍ଷା କରିଛୁଁ। ଏ ବାବା, ମେସାଲ ବାବା, ତୁମେ ଯେନ୍ ଅଛ, ଜଲଦି ଆସ, ତୁମେ ଯେନ୍ ଅଛ, ଜଲଦି ଆସ। ବାବା, ତୁମେ ଯେନ୍ ଅଛ, ଜଲଦି ଆସ। ବାବା, ତୁମେ ଯେନ୍ ଅଛ, ବାବା, ତୁମେ ଯେନ୍ ଅଛ, ଜଲଦି ଆସ। ବାବା, ତୁମେ ଯେନ୍ ଅଛ, ଜଲଦି ଆସ। ଓ, କେଁ ଲାଗି ଡାକଲ ବୋ? ମୁଇଁ କେତେ ତପସ୍ୟାରେ ବସିଥିନି, ଜାନଲ ତ? ହେଁ? କେଁ ଲାଗି ଡାକଲ ବୋ? ତୁମର ଭକ୍ତ ଯେତେ ଥିଲେ ଫିରି ଯାଉଥିଲେ, ହେତାର ଲାଗି ତୁମକୁ ଡାକଲୁ। ହଁ, ହଁ। ଇହାଦେ ତ ମୁଇଁ ଆସନି ନା ତ? ହଁ, ହଁ। କିଏ କିଏ ଯଦି ଲାଇନରେ ଅଛ, ଆସ, ଆସ। କାଁ ହେଲା? ମୋର୍ ଭାଗ୍ୟ ରେଖା ଟିକେ ଦେଖ ତ। ଭାଗ୍ୟ ରେଖା, ଭାଗ୍ୟ ରେଖା ପୁରା ନାଗପୁରରୁ, ରାୟପୁରରୁ, ପୁରା କଟାମାଞ୍ଜି ଗାଁ ଭିତରକେ ଥୁରି ଦେଇଛେ। ଏକ ନମ୍ବର ଭାଗ୍ୟ ଆଛେ। ତୁଇ ଟିକେ ବସି ପଡ଼, ଟିକେ ଭଲ ମନ୍ଦ ଟିକେ କଥା ଶୁନି କରି ଯିବୁ। ଭାଗ୍ୟ ଖୁବ୍ ଆସ୍ବା ଇହାଦେ। ଠିକ୍ ଅଛି ବାବା। ତ ବୋର୍ ଲାଗୁଥିବା କି ନି? କିଏ ତ ନି ନ ବୋ, ଆସବାର୍ ଯିବାର୍ ଲୋକ୍, ପଚରାବାର୍ ଲୋକ୍ ବି କିଏ ନି ନା, ବୋର୍ ଲାଗୁଥିବା। ବାବା, କିଛିଟା ହେଲେ କୁହ, କିଛିଟା ହେଲେ କୁହ। କହେମା ବୋ, ନି କହେଲେ ଆର୍ ହେବା କେଁ? କହେମା, ଏନ୍ତି ବି ତ ବୋର୍ ଲାଗୁଛେ। ଜାନଛ ରେ ବାବୁ ମାନେ, ଯେତେବେଲେ ରାବଣ ସୀତାକେ ଯେତେବେଲେ ଚୁରେଇ ନେଲା, ସେ ଟାଇମ୍ ତି ରାମ ଭଗବାନ ମୁଦି ଦି କରି, ସେ ଟାଇମ୍ ତି ମୁଦି ଦି କରି ଆମର୍ ସିଧାନକେ ପଠେଇଥିନେ ଲଙ୍କାଗଡ଼। ସେ ଟାଇମ୍‌ରେ ବର୍ଷା ଥିଲା ସେନ ଲଙ୍କାଗଡ଼ ଯୋଗାନୀ। ସେ ଟାଇମ୍‌ରେ ସିଧାନ ଉତରିଲା ଆର୍ ଲଙ୍କାଗଡ଼କେ ଯାଉଥିଲା। ସେ ଟାଇମ୍‌ରେ ବର୍ଷା ଜୁଗିଥିଲା ସେଟା ଲଙ୍କାଗଡ଼କେ। ଯେ ବର୍ଷା କାଁ ବୋଲା ଜାନଛ ବାବୁ ମାନେ? ସେ ଟାଇମ୍‌ରେ ବର୍ଷା ବଏଲା, ମତେ ପ୍ୟାର କର ଆରୁ ଯା ବୋଲିକରି କହୁଥିଲା, ଜାନଲ? ନାଇଁ ବାବା, ବର୍ଷା ତ ଯୁଦ୍ଧ କରବାର୍ ଲାଗି କହୁଥିଲା। ଆରେ ଭୋକୁଆ, ସେ ତ ମାଏଝି ଥିଲା ରେ, ଇ ତ ମୁନୁଷ୍ ଥିଲା। ମାଏଝି ମୁନୁଷ୍ ପ୍ୟାର୍ ହେସି, ଯୁଦ୍ଧ ନି ହେ। ତୁଇ ଖୁବ୍ କୋଶ୍ଚିନ୍ ପଚରୁଛୁ ବାବାକେ, ଜାନଛୁ? ସେ ଯେତେ ଟାଇମ୍‌ରେ ଅର୍ଜୁନ ଆର୍ ସୁଭଦ୍ରା, ସୁଭଦ୍ରା ଅର୍ଜୁନକେ ହରଣ କଲା, ଜାନଛୁ? ବାବାକେ ଖୁବ୍ କୋଶ୍ଚିନ୍ ପଚରୁଛୁ, ଜାନଛୁ ତ? ଜୁହାର ବାବା, ମୋର୍ ଭୁଲ୍ ହେଇଯାଇଥିଲା, ମତେ କ୍ଷମା କରିଦିଅ। ଆରେ ବାବୁ, ଏନ୍ତା ତ ଭୁଲ୍ ସବକର୍ ଥିସି ରେ, ଜାନଛୁ ତ? ଯେତେ ଟାଇମ୍‌ରେ ତୋର୍ ଟାଇପ୍‌ର ଗୁଟେ ମୁଇଁ କହି ଦଉଛେଁ, ଯେତେ ଟାଇମ୍‌ରେ ଅନୁଭବ ବାହୁବଲି 3 ବନଉଥିଲା, ସେ ଟାଇମ୍‌ରେ ରାବଣ ନି ମରିଥି, ଜିଇଁଥିଲା। ସେ ଟାଇମ୍‌ରେ ରାବଣ ଗଲା ଆରୁ କହେଲା, କାଁ ବୋଲା ଜାନଛୁ? ସେ ଟାଇମ୍‌ରେ ଗଲା ଆରୁ କହେଲା ଯେ ମତେ ବି ଇ ଫିଲ୍ମରେ ହେଟା କର ବଏଲା। ଯେତେବେଲେ ଅନୁଭବ ବଏଲା, ଆମର୍ ମାନେ ସଭେ ଆମର୍ ଫିଲ୍ମର ଇଣ୍ଡଷ୍ଟ୍ରିରେ ଭର୍ତ୍ତି ହେନୁ ନା ବଏଲା। ସେ ଟାଇମ୍‌ରେ ନି ହୁଏ ବାବୁ ବୋଲିକରି ରାବଣକେ ଫିରେଇ ଦଉଥିଲା। ସେ ଟାଇମ୍‌ରେ ରାବଣ ବଏଲା, ଅନୁଭବ, ଯେତେବେଲେ ମୁଇଁ ତ ଭିଲିଆନ୍ ବୋଲେ ରାବଣ, ଅସୁର ତ ମୁଇଁ ହେ, ସେ ଟାଇମ୍‌ରେ ମତେ ଭିଲିଆନ୍‌ରେ ବୋଲି ଭର୍ତ୍ତି କର ବୋଲିକରି କହୁଥିଲା, ଜାନଛ? ଏନ୍ତା ହେସି ରେ ବାବୁ, ଏନ୍ତା ତ ଖୁବ୍ ଏନ୍ତା ଫିଲ୍ମ ଚାଲିଛେ ଆରୁ କାଣା କହେମୁ, ଜାନଲ? ବାବା, ନମସ୍କାର। କାଁ ହେଲା ବୋ? ମକେ ଟିକେ ଦେଖ। କାଣା ଦେଖମି ବୋ? ତତେ ତ ମୁଇଁ ଗୁଲା ମୁଲା ଦେଖିଛେଁ ବୋ, ଆର୍ କାଣା ଦେଖମି ଆରୁ? ଯେ ମୋର୍ କନିଆ ହାଇଦ୍ରାବାଦ ପଲେଇ ଯାଇଛେ କି ନି? ତୋର୍ କନିଆ ହାଇଦ୍ରାବାଦ ପଲେଇଛେ ଯେ କାଁ କରିମି ବାବୁ, ସେ ଷ୍ଟୋରି ତ ମୋର୍ ବି ଚଲୁଥିଲା, ରାମ ଭଗବାନ ବି ଚଲୁଥିଲା ସେ ଷ୍ଟୋରି। ରାମ ଭଗବାନର ସୀତାକେ ରାବଣ ଚୁରେଇ ନେଲା, ସେ ଷ୍ଟୋରି ଆମର୍ ବି ଚାଲୁଥିଲା। ମୋର୍ ମାଏଝି ପିଲାଟେ ଧରଲା ପଲାଲା ବୋ। ହେଁ? ହଁ ରେ, ବାବାର କନିଆ ତ ପଲାଲା ରେ, ମୁଇଁ ବି ଯାଏସି ନା। Hi friends, I am Kirti Maharaj. RK video film ତରଫରୁ ଆପଣମାନଙ୍କୁ ସବକୁ ମୋର ନମସ୍କାର। ଆମେ ଗୋଟେ ନୂଆ ସମ୍ବଲପୁରୀ କମେଡ଼ି ବାହାର କରିଛୁଁ। ସେ କମେଡ଼ିର ନାଁ ହେଉଛେ ମେଛାଲୁ ମୋଟୋ 3। ଆର୍ ଇଟା ଆପଣମାନକେ ସବକେ ବଢ଼ିଆ ଲାଗବା ବୋଲି ମୋର୍ ଆଶା ଅଛେ, ବିଶ୍ୱାସ ଅଛେ। ଧନ୍ୟବାଦ। ଯଦି ଭଲ୍ ଲାଗଲା।